ହେଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବେ। ଦେଖୁନ୍, ଆଜି ଆମେ ମୋର୍ ନାନା ଘରକେ ଯିମୁ, ହେଥିର୍ ଲାଗି ପିଠା ଛନା ହଉଛେ। ଦେଖୁନ୍ ଆଗ୍କେ। ଆମେ ମୋର୍ ନାନା ଘରକେ ପଲେଇ ଆସ୍ଲୁନ। ଦେଖୁନ୍, ମୋର୍ ନାନା ଘରେ ଶାଢ଼ୀ କେନ୍ତା ବୁନସନ୍। ମୋର୍ ନାନା ଘରର୍ ଶଶୁର୍, ରିୟାଂଶୀର୍ ବାପା ସମସ୍ତେ ଇଟା ବଇଛନ୍ ମୋର୍ ନାନା ଘର୍ ବାହାରେ। ଦେଖୁନ୍, ଇଟା ମୋର୍ ନାନା ଘର ଘର୍ ଏ। ଇନୁ ଦେଖୁନ୍, ନିକିତା ଆମର୍ ରିୟାଂଶୀକେ ଧରିଛନ୍। ଦେଖୁନ୍, ଇଟା ନଲକୁଆଁ ଏ, ଗାଁର ସଭେ ଇନ୍କେ ପାଏନ୍ ନେଇ ଆଏସନ୍। ଦେଖୁନ୍, ଇଟା ମୋର୍ ନାନାର୍ ଶାଶ୍ ଘରେ ପାଏନ୍ ମାରୁଛନ୍। ମୋର୍ ନାନାର ଶଶୁର୍ ଦେଖୁନ୍, ଖଟ୍ ପରି କରି ବଇଛନ୍ ବାଟ୍ ମୁହେଁ। ଇନୁ ଦେଖୁନ୍, ମାମୁଁ ଘରେ ଶାଢ଼ୀ ବୁନୁଛନ୍।